ବହୁତ ଖରା ହଉଥିଲା। ଏଇଟା ମାନେ ମୁସ୍କିଲ ସମୟ ଲାଗା, ବହୁତ ଜୋର ଗରମ ଲାଗୁଥିଲା, ଲେକିନ୍ ଟିକେ ରାହତ, ଟିକେ ଥଣ୍ଡା ମିଳିଛି। ଉଲ୍ଟେଇ ହଉଛେ ପୁରା। ଘୂର୍ଣ୍ଣିବଳୟ ଆସିଯାଇଛେ। ଖରା ମାସରେ ଗଲ। ବହୁତ ଖରା ହଉଥିଲା। ଏଇଟା ମାନେ ମୁସ୍କିଲ ସମୟ ଲାଗା, ବହୁତ ଜୋର ଗରମ ଲାଗୁଥିଲା, ଲେକିନ୍ ଟିକେ ରାହତ, ଟିକେ ଥଣ୍ଡା ମିଳିଛେ। ବହୁତ ଜୋର ପବନ ହଉଛେ ପୁରା। ଉଡ଼େଇ ଦଉଛି। ଏଇ ଛତା ଦେଖ, ଉଲ୍ଟେଇ ବଢ଼ିଆ ପୁରା ଥିଲା, କମେଡି ପୁରା। ପବନ ପୁରା ଉଡ଼େଇ ଦଉଛି ପୁରା। ଭଲ କରି ଧରଲେ ଜି। ବହୁତ ଗରମ ଲାଗୁଥିଲା, ଲେକିନ୍ ଆଜ୍ ବହୁତ ଦିନ ପରେ ଟିକେ ଭଲ ଲାଗୁଛେ। ଖରା ଦିନରେ ବର୍ଷାର ମଜା। ଖରା ଦିନରେ ଯେନ୍ ତୁଡ଼େ ଗରମ ହଉଥିଲା ଆଜି, ଆଜି ଟିକେ ଗରମରେ ଟିକେ ରାହତ ମିଲୁଛେ ଓ ପୁରା ଶାନ୍ତି ହେ, ପୁରା ରସଗୁଲ୍ଲା ଟାଇପର ଖାଇଲା ବି ଶାନ୍ତି ହେ। ଲେକିନ୍ ପବନ ବହୁତ ଜୋର ହଉଛେ, ପୁରା ଉଡ଼େ ଉଡ଼େ ନେବା ପାଇଁ ଲାଗୁଛେ। ଉପରକେ ଟିକେ ଧରନି ଛତା, ଛୁଆ ଲୋକର କେନ ଧରିଛ? ବହୁତ ଦିନ ପରେ ଆଜି ଟିକେ ଭଲ ଲାଗୁଛେ। ଆଏ, ପୁରା ପ୍ୟାଁ ପ୍ୟାଁ ପୁରା। ଭଲ ଲାଗଲା ଆଜ୍ ଟିକେ, ଯାହା ବି ହଉ ଆଜି ଇନ୍ଦ୍ର ଦେବତା ଶୁନଲେ ହେଲେ କମ୍ ସେ କମ୍ ଆମର ଇନ୍ଦ୍ର ଦେବତା ଆମର କଥା ଶୁନଲେ। ଯାହା ବି ହଉ, ଆଜି ଗୁଗଲରେ ଦେଖୁଥିଲି ଯେ 1% ଚାନ୍ସ ଅଛେ ବୋଲିକିରି ବର୍ଷାର। ବଟ୍ ମୁଇଁ ଜାଣିଥିଲି ବର୍ଷା ହେବା ବୋଲିକି, ବଟ୍ ବର୍ଷା ହେଇଗଲା। ବହୁତ ଭଲ ଲାଗେ। ଶାନ୍ତି, ଧନ୍ୟବାଦ ଇନ୍ଦ୍ର ଦେବତାକେ, ବର୍ଷାଟେ କଲେ ଆଜି। ଲେକିନ୍ କାଁ କରମା, ତାର ସାଙ୍ଗେ ବହୁତ ଜୋର ପବନ ବହୁଛି ପୁରା। ପଲେଇ ଆସନ। ଆପଣମାନଙ୍କର ଲାଗି ଏଇଟା ଦେଖୁନ୍, ବହୁତ ଜୋର ସେ ଇଏ ଅଛେ। ଚେରି ଅଛି। କାଣା ଏଟା? କାଣା ଏଟା? ଲିଚୁ, ଲିଚୁ। ଓ, ଲିଚୁ। କାଣା ହେଟା ବୋଲୁଛୁ କହ ତ? କାଣା ଏଟା? ହେଁ? ଯେ ମା, ଏଟା କେତେ ପ୍ରକାର ଆସିଛେ ଏଇଟା? ଏଟା କେତେ ପ୍ରକାର ହେବା ଏଇଟା? 22-23 ପ୍ରକାର ହେଇଯିବା, 25 ପ୍ରକାର ହେଇଯିବା ଭଳିଆ ଲାଗୁଛି। ଓ, ତରବୁଜ, ଫେନ୍ ନଡ଼ିଆ, ଆଉ ଏଟା କାଣା? ଏଟା ଗୋଟେ କାଣା ନୂଆ ଫଲଟେ? ତାଲ କେଁ? ଦେ, ତାଲ ଟିକେ ଧରିକି ଦେଖା। ନାଇଁ, ନାଇଁ, ବଡ଼ଟା, ବଡ଼ଟା, ବଡ଼ଟା। ଇଟା ଭଲ୍ ସାଇଜ୍, ଇଟା ଠିକ୍ ବତର୍ ହେଇଥିସି, ଆର୍ ଟିକେ ବଡ଼ ହେଲେ ବୁଢ଼ା ହେଇଥିସି। ଓ, ଇଟା ବୁଢ଼ା ବି ହେସି କେଁ? ହଁ, ଚାବି ନି ହୁଏ। ଆଚ୍ଛା। ଠିକ୍। ଇତାର ଭିତରେ କାଣା ବାହାରିସି ଫେନ୍? ଇଥିରେ ଭିତରେ ତାଲ୍ ବାହାରି ବୋଲେ ତାଲ୍ ଇଟା ବାହାରି। ତାଲ୍ ସଜ୍। ଓହୋ।